ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ନମିତା ଭ୍ଲଗ୍ସକେ ଆପଣମାନକୁ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ବଢ଼ିଆ ଥିବେ। ମୁଇଁ ବି ଭଲରେ ଅଛେଁ। ତ ଏଇଟା ହଉଛେ ବେଲହୁବେଲିଆ ଟାଇମ୍। ଆର୍ ମୁଇଁ ଲାଇନ୍ ପଲେଇ ଯାଇଥିଲା, ଅନ୍ଧାର ହେଇଥିଲା ବେଲେ ସେ ଭିତରେ ଭିଡ଼ିଓ ବନେଇ ନା ପାରୁଥେଁ। ବେଲେ ଏଇଟା ମୁଇଁ ଆସିଯାଇଛେ ଛତ୍ ଉପର୍। ଆମର୍ ଛତ୍ ଉପରୁ ଦେଖୁନ୍ କେତେ ଖେତ୍ ଖଲା ଅଛେ ଯେ ଘର୍ ଲାଗନୁ ଅଛେ, ଆମର୍ ଘର୍ ପଛଆଡ଼େ ଲାଗିକରି ଅଛେ ଖେତ୍ ଖଲା, ଦେଖି ପାରୁଥିବେ। ଆଉ ଏଇଟା ଆମର୍, ଆର୍ ଦେଖୁନ୍ କଦେଲ୍ ବୁଟା ବୁଟି କାଁ କାଣା, ହେଟା ଆମର୍ ଅମୃତଭଣ୍ଡା ଗଛ୍ ଏ। ଆଉ ଏଇଟା ମୁଇଁ ଆମର୍ ଛତ୍ ଉପରେ ଅଛେଁ, ଦେଖି ପାରୁଥିବେ ଏଇଟା। ଆଉ ତାର୍ ସାଙ୍ଗେ ଦେଖୁନ୍ ଏଇଟା। ଇଆଡ଼କେ ଅନ୍ଧାର ଦିଶୁଛେ। ଆଉ ଏଟା ଗୁଟେ ପୁଟଲ୍ ବାର୍ ବି ଅଛେ। ଆଉ ମୁଇଁ ଏଇଟା ଆମର୍ ଛତ୍ ଉପରେ ଥାଇକରି ଭିଡ଼ିଓ ବନଉଛେଁ। ଆଉ ମୁଇଁ ଯାଇଥିଲି ଆମର୍ ଘରକେ, ସେନୁ ପୁଅ ଜିତିଆ କରମ୍ ସାନି ହଉଥିଲା, ବୁର୍ଲା ଯିବାର୍ ଲାଗି ଯାଇଥିଲି କିନି, ବେଲେ ସେନୁ ପୁଅ ଜିତିଆ କର୍ମାନୁ ଗାହାକ୍ ବାହାକ୍ କରୁଥିଲେ ବେଲେ ସେଟା ବି ଟିକେ ସୁଟିଂ କରିଛେଁ, ତ ସେଟା ବି ଦେଖିନେବେ ଟିକେ। ତ ମୁଇଁ ଭିଡ଼ିଓ ବନେଇ ନା ପାରବାର୍, ମୋର୍ ମୋବାଇଲ୍ ଟିକେ ପ୍ରୋବ୍ଲେମ୍ ଅଛେ ଯେ, ବେଲେ ଦୁରିଆ ଦୁରିଆ ଭିଡ଼ିଓ ହଉଛେ। ଆଉ ଯେନ୍ ଭାଇମାନେ ମତେ କମେଣ୍ଟ କରି କେନ୍ ଗାଁର୍ ବୋଲି ପଚରଉଛନ୍, ମୋର୍ ପହେଲା ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ଦେଖିନଉନ୍, ଜାନବେ ମୁଇଁ କେନ୍ ଗାଁରେ। ଆଉ ମୋର୍ ବାୟୋଡାଟା ସବୁ ସେଥୁ ମୋର୍ ପରିଚୟଟା କହିଛେଁ ମୁଇଁ, ତ ଦେଖିନେବେ ସେଥୁ। ଆର୍ ଯେନ୍ ମାନେ ବି କମେଣ୍ଟ କରୁଛନ୍, ତାହାକୁ ବହୁତ ବହୁତ ଧନ୍ୟବାଦ। କାଁ କରି ବେଲେ ସେ ମୋର୍ ମନର୍ କଥାକେ ବୁଝିକରି କମେଣ୍ଟ କରୁଛନ୍, ସେଥିର୍ଲାଗି ପୁରା ମୋର୍ ମନ୍ ଭିତରୁ ମୁଇଁ ତାହାକୁ ଧନ୍ୟବାଦ କରୁଛେଁ। ଆଉ ଯେନ୍ ବି ଭିଡ଼ିଓ ମାନେ ଦଉଛେଁ, ସେଥୁ ପ୍ଲିଜ୍ ଲାଇକ୍ଟେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆର୍ ବେଲ୍ ଆଇକନ୍ ପ୍ରେସ୍ କରବାର୍ଟା ନାଇଁ ଭୁଲବେ। କାଁ କରି ମୁଇଁ ନୂଆ କରି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେଁ, ମୁଇଁ ହେତେ କିଛି ନୁହେଁ ବି ଜାନବାର୍ ତେଲ୍, ତ କିଛି ମିଷ୍ଟେକ୍ ହେଲେ ପ୍ଲିଜ୍ କ୍ଷମା କରବେ ମତେ। ତ ଏଇଟା ମୁଇଁ ଅଛେଁ ଆମର୍ ଛତ୍ ଉପରେ। ଆଉ ଯେନ୍ ଆମର୍ ଘରକେ ଯାଇଥିଲି, ଆର୍ ମୁଇଁ ସେଟା ଉଠଲି ସକାଲେ, ସକାଲେ ଉଠଲି, ମୁହଁ ମୁହାଁ ଧୋଇଲି ଆର୍ ଉପରକେ ଯାଇଥିଲି ବେଲେ ଦେଖିଲି ବେଲେ ସେନୁ ଗାହାକ୍ ବାହାକ୍ ହଉଥିଲା ବେଲେ ମୁଇଁ ତ ଦେଖୁଛେଁ, ଟିକେ ଦେଖେଇ ନେସି ବି ବୋଇଲି, ଆର୍ ସେଟା ସୁଟିଂ କରି ନେଇଛେଁ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ କିନି ଲାଇକ୍ଟେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ଟା ନାଇଁ ଭୁଲବେ, ଆଉ ସେୟାର ବି କରବେ ଫ୍ରେଣ୍ଡସ୍ ମାନକର୍ ସାଙ୍ଗେ, ଆଉ ଭଲ୍ ଭଲ୍ କମେଣ୍ଟ ମାନେ ବି କରବେ। ଏତ୍କି କହିକରି ମୁଇଁ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ଜୟ ମା ସମଲେଇ, ଧନ୍ୟବାଦ। ଆରେ 16 ଯାଇ ତତେ 17 ହେଲା, କେନ୍ତା ତୁଇ ନାଇଁ ବୁଝୁ? ଇ ଗାଁ ପିଲେ ବଡ଼େ ଉତ୍ପତିଆ, ଉଠାଇ ନେବେ ଗୋଇଲୁ। ବାବୁ ପାଠ ବଜାବେ, ଛୁଆମାନେ ଆଉଛନ୍। ବଜେଇଲେ ସେ ଛୁଆମାନଙ୍କର ମନେ। ଆର୍ ସେ ସୁରଜ କୁମାର ନାଇଁ କା, ଏଟା ସବୁ ବାଲକ ଛୁଆ। ମତେ ଟିକେ ଗୋପାଳ, ଝାକେ ବାଇନ୍ ଲଗେ। ଦେଖ ତ ତାତିରି ଦେଉଛି ଆଫରି, ଦେଖ ତ ତାତିରି ଦେଉଛି ଆଫରି। ଏ ପୁଷା କୁଲି ପୁଷା, ଏ ପୁଷା କୁଲି ପୁଷା ବଲବା। ସବୁ। ହଁ, ହଁ। ଗୋପାଳ, ଗୋପାଳ। ହଁ। ନାଚିରେ ନୁ। ଫଟକି ଫଟକି ନା।